ଆଜିକା ଏନ୍ତା କାଣା ହେଲା ଯେ ଆମକେ କୁକୁରା ଦୁକାନକେ କୁକୁରା କାଟବାର୍ ଲାଗି ଆସବାକେ ପଡ଼ଲା? ଟିକେ ୱେଟ୍ କର, ବତଉଛେଁ। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ ତମେ ମାନେ କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ଆଉ ଆମର୍ ଗାଁରେ କୁହୁଡ଼ି ଧରିଛେ, ଦେଖି ପାରୁଥିବ ତମେ ମାନେ। ତାପରେ ଆମେ ପଳେଇ ଆସୁଁ ଘରକେ, ଆଉ ଆସ୍ଲା ପରେ ଆସୁଁ ଫଡ଼କେ। ଆଉ ଦେଖି ପାରୁଥିବ ମୋର୍ ସାଙ୍ଗଟା ଖୁଟ୍ଲା ଚିରୁଛେ, ଗୁଟେ ଟଙ୍ଗିଆ ଦେଲା ଯେ ବୁଆ ଗୋ, ଏତ୍କି ହାର୍ଡ ଲାଗ୍ବା କେଁ ବୋଲିକରି, ମୋବାଇଲଟା ଫାଟି ଫୁଟା ଯିବା ବୋଲିକି ମନାତି ଭରୁଛେ। ତାପରେ ମୁଇଁ ଦେଖ କେନ୍ତା କର୍ମି ଯେ, ମୁଇଁ ବି ଯାଏସି ଟିକେ ମାରି ମୁରା ଲାଗ୍ସି, ହେବା କି କେନ୍ତା ବୋଲିକରି ମୁଇଁ ମାରିଦେଇ ବାଃ, ଏନ୍ତି ହାର୍ଡ ଥିସି ଯେ ବୋଲଛ ନି କହ, ପୁରା ଗହତ ମୋର୍ ନିତ୍ରି ଯାଏସି, ଥଣ୍ଡା ମାଛେ ବି। ମୋର୍ ଦ୍ୱାରା ନି ହୁଏ ନା ଖୁଟ୍ଲା ଚିରା ବଲନି, ଆଉ ମୋର୍ ମାମୁକେ ଧରେଇ ଦେସି ଖୁଟ୍ଲା ଚିରବା ଲାଗି। ଆଉ ଦେଖି ପାରୁଥିବ ଆମର୍ ଫଡ଼ଟା ରେଡି ହେଇଗଲାନ, ଆଉ ସୋମବାର ଦିନ ଆମେ ଷ୍ଟାର୍ଟ ବି କରିଦେମୁନ। ତ ଆଗକେ ଦେଖାମି ଚାଲ। ତ ଦେଖି ପାରୁଥିବ ମତେ, ମୁଇଁ ଆଜି ସକାଲ ସକାଲ ଅଛି କିନା ଚାହା ପିଟା ବି ପିଇଦେନେ, ଆଉ ମୁଇଁ ଭିଡିଓ ବନଉଥିନା ବେଲେ ମୋର୍ ସିଷ୍ଟର ମାନେ ଦେଖିକିନା ମତେ ହସୁଥିଲେ। ଆଉ ଦେଖି ପାରୁଥିବ ମୋର୍ ଭାଇ ଗୋଟେ କେନ୍ତା ଉଦୁର୍ମିଆ ଥଉଛେ ଯେ ମ୍ୟାଟ୍ ଉପରେ ଚଢ଼ି ଯାଏସି ଆଉ ଫେର୍ ମ୍ୟାଟ୍ ଉପରନୁ ଫେର୍ ଉତରି ଯାଏସି। ଆଉ ଇତାର ଉଦୁର୍ମିଆ ତ କହେଲେ ବି ନାଇଁ ସରେ ହୋ, ବହୁତ ଉଦୁର୍ମିଆଟା ଏ। ଆଉ କାଲି ଯେନ୍ଟା ଡେପ୍ସି ଆଉ ଟ୍ରାକ୍ଟର ମାନେ ଆସିଥିଲା, ଆମର୍ ମ୍ୟାଟ୍ଟା କୁଡ଼ିଦେଲା, ଆଉ ଆମର୍ ସାଇଡ୍ ବାଲା ଘର୍ ଅଛେ, ସେ ବି ଇଟା ବନାମି ବୋଲଛେ ବେଲେ ତାର୍ଟା ବି ଆଜି କୁଡ଼ା ଯିବା, ହେଥିର୍ ଲାଗି ଇଟା ଡେପ୍ସି ଆଉ ଟ୍ରାକ୍ଟର ମାନେ ଆସିଛେ। ତାପରେ ମୋର୍ ସାଙ୍ଗ ସାଙ୍ଗେ ବାହାରି ଯାଏସୁଁ ଆମେ ବନ୍ ଆଡ଼କେ ଟିକେ ଦେଖବାଁ ବୋଲିକରି ଆଉ ଖେତ୍ ଖଲା ଦେଖବାଁ ବୋଲିକରି। ଆଉ ଯେତେ ଦେଖୁଛ କପା ବିଆର୍ ମାନେ, ଇଟା ଆମର୍ଟା ତ ନେଇଛେ, ବଟ୍ କାହାର୍ଟା ଯେ ମୁଇଁ ବି ନି ଜାନେ। ଆଉ ତମକେ ମାନକେ ଦେଖେଇ ଦଉଛେଁ। ଆଉ ଲେହାର୍ ମାନେ ବି ଅଛେ, ଇଟା ମାନେ ବି ଆମର୍ଟା ନେଇଛେ ଗାଇସ୍। ଖାଲି ତମକେ ମାନକେ ଦେଖେଇ ଦଉଛେଁ ରାସ୍ତାଟା। ଆଉ ଦେଖି ପାରୁଥିବ ଗାଇସ୍, ଆମର୍ ବନ୍ଧଟା ପହଞ୍ଚି ଗନୁ ନା। ଆଉ ଇ ବନ୍ଧେନେ 2 ଦିନ ହେଲା 40 କିଲୋ ମାଛ୍ ଧରିଥିନୁ ବୋଲେ ମୋର୍ କକା ମାନେ। ଆଉ ଧରିଥିଲେ କି ନି ଧରିଥିଲେ ଯେ ହେଟା ମୁଇଁ ବି ନି ଜାନେ। ଆଉ ତମକେ ରାସ୍ତା ଦେଖଉଛେଁ, ଇ ରାସ୍ତା ଦେଖୁଛ କି ନି? ଇଟା ବେଲ୍ ବୁଡଲା ବେଲେ ତମେ ଇ ରାସ୍ତାରେ ଆସି ବି ନି ପାର, ଏନ୍ତା ରାସ୍ତା ଇଟା। ତ ହେଥିର୍ ଲାଗି ସକାଲ ସକାଲ ଏଖା ଆଇଛେଁ ମୁଇଁ ଇଟା ଭିଡିଓ ବନାବାର୍ ଲାଗି। ତ ତମର୍ ମାନଙ୍କର୍ ଲାଗି ଏଖା ଆଇଛେଁ ଗାଇସ୍, ଭିଡିଓ ବନାମି ବୋଲିକିନି। ବହୁତ ଖତରନାକ ଜାଗା ଇଟା, ଦିଶୁଛେ ଯେନ୍ତା ହେନ୍ତା ନାଇଛେ। ଆଉ ମୋର୍ ସାଙ୍ଗକେ ଦେଖି ପାରୁଥିବ ଇଟା, ଆଉ ଇଟା ଯେନ୍ ଖେତ୍ ଖଲା ଅଛି କିନି, ଇଟା ଇଟା ବନାବାର୍ ଲାଗି ଅଛନ୍ ମୋର୍ କକା ମାନେ, ଯେନ୍ଟା ନି କହିଥିଲି କି, ସେମାନେ ଏକା ଇଟା ବନାବେ ଏଥି। ଆଉ ଫଡ଼ ଫୁଡ଼ା ତ ରେଡି ନି ହେବାର୍ ତାଲି, ଆଉ ବଟ୍ ଲାଗିଯିବା 2-4 ଦିନ ଇଟା ମାନଙ୍କର ଫଡ଼ ରେଡି ହେବାର୍ ଲାଗି। ତ ମୁଇଁ ବାହାରି ଯାଏସିଁ କୁକୁରା ଦୁକାନ, କୁକୁରା କାଟବାର୍ ଲାଗି। ତ ଦେଖି ପାରୁଥିବା ଗାଇସ୍, ରାସ୍ତାଟା କେନ୍ତା ଅଛେ ଯେ, ଆଉ ମୁଇଁ କୁକୁରା କାଟବାର୍ ଲାଗି ଯାଉଛେଁ, କାଏଁ କି ମୋର୍ କକାର ଗୋଟେ ପ୍ରୋବ୍ଲେମ୍ ଅଛେ ହାତେ ବେଲେ ସେ କାଟି ନି ପାରେ ବୋଲିକି। ଆଉ ଦେଖି ପାରୁଥିବ ମୁଇଁ ବୁଡ୍ଡା ଛକ୍କେ ବି ପହଞ୍ଚି ଗନି ନା। ଆଉ ବୁଡ୍ଡା ଛକ୍ର ଭ୍ୟୁ ବି ଦେଖି ପାରୁଥିବ, ଇଟା ମୋର୍ କକା ଘର କୁକୁରା ଦୁକାନ। ଆଉ ସାଇଡ୍ ନେ ଅଛେ ତମର୍ ହୋଟେଲ୍, ଇ ହୋଟେଲ୍ ବି ମୋର୍ କକା ଘରଟା ଏକା। ଆଉ କୁକୁରା ଦୁକାନ ଖୋଲମା ଚାଲ। ଆଉ ମୋର୍ କକା ମାନଙ୍କର ବୁଦ୍ଧି ଦେଖ, ଇଟା ଗ୍ୟାସ୍ ନେ ଏକା ଝୁଲି ଦଉଛନ୍ ବ୍ଲାକ୍ ଫିସ୍ କେ ଖାଇବା ଲାଗି। ତ ବୁଡ୍ଡା ଛକ୍ ନେ ଗୋଟେ କାମ୍ ଥିଲା, ତ ସନ୍ଧ୍ୟା ବେଲ ଟାଇମ୍ ଏଇଟା, ଆଉ ଆସବାର୍ ତ ତମକେ ଦେଖେଇ ନି ପାରେ, ବଟ୍ ମୋର୍ ବାପା ସାମାନ ଗୋଟେ ପଠେଇଥିଲା ବସ୍ରେ ଯେ ସେଟା ଏକା ନେଇଥିନି। ତ ଆଜିର ଭିଡିଓଟା ଏତ୍କି ଥିଲା ନା ଗାଇସ୍। ଭଲ୍ ଲାଗଲା ବେଲେ ଲାଇକ୍ କରବ, କମେଣ୍ଟ କରବ ଆଉ ଫଲୋ ଗୋଟେ କରବ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ MRMDN blog ଅଛେ, ଯାଇକିନା ଦେଖବ ଆଉ ଗୋଟେ ସବସ୍କ୍ରାଇବ୍ ବି କରି ପକାବ, ଠିକ୍ ଅଛେ? ତ ମିଲମା ନେକ୍ସଟ୍ରେ।